ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ସମସ୍ତଙ୍କୁ ମୋର ଜୁହାର। କାର୍ତ୍ତିକ ପୁନି କାଲି ଅଛି, ଏଇଟା ଆଜି ଆଗର ଦିନର ଭିଡ଼ିଓ ଏ। ଆଉ ଆମେ ଆସିଛୁଁ ଭୁଜି କରି। ବହୁତ ଦିନର ପରେ ବ୍ଲଗ୍ ବନଉଛେ ଭାବୁଥିବେ। କାଣା କରବେ, ମୁଇଁ ଆଗରୁ ବି କହି ସାରିଛେଁ କି ଗୁଟେ ମୋବାଇଲ ଆଉ ଛୁଆମାନେ ତିନିଟା, ତ ବହୁତ ମୁସ୍କିଲ ହେଇଯାଏସି ଭିଡ଼ିଓ ବନାବାର୍ ଲାଗି। ତ ଆମେ ଆସିଛୁଁ ଭୁଜି କରି, ରନ୍ଧା ବଢ଼ା ଇନ ଚାଲିଛେ, ଆଉ କିହେ ନାଇଁ ଆସବା ତେଲ୍, ଆମର୍ ପଡ଼ାର ସମସ୍ତେ ଆସିଛୁଁ। ତ ସବୁ ଆସଲା ପରେ ମୁଇଁ ଭିଡ଼ିଓ ଦେଖାମି। ଅଧା ଅଧା କରି ସବୁ ଆସୁଛୁଁ। ଆଉ ବହୁତ ବଢ଼ିଆ ଜାଗା ଅଛି। ଜାଗା ହଉଛେ ଏଇଟା କେନ୍ଟା ଯେ ପରୀ, ଜାଗା ଏଇଟା କେନ୍ଟା? ଖାଲି ଡ୍ୟାମ୍ ଜାଗା। ଲୋୟର ଇନ୍ଦ୍ରା ଡ୍ୟାମ୍। ଆଉ ବୁଲମା, ବାକି ଜାଗା ଦେଖାମୁ। ହାଏ କହିଦେ ମମି, ହାଏ କହିଦେ ଧନ। ହାଏ, ପଙ୍ଖୁ ହାଏ କହିଦେ। ବାବା, ଅଛି ମୁଇଁ ଖାଲି। ଅଛି। ଗାଇସ୍, ଇଟା ଲୋୟର ତିଖାଲି ଡ୍ୟାମ୍ରେ ଯେନ୍ ଅଛେ, ଇଟା ମନ୍ଦିରଟେ, ବହୁତ ବଡ଼ ମନ୍ଦିରଟେ, ଶିବ ମନ୍ଦିରଟେ ଅଛେ। ବିଶ୍ୱାସ କର, ମନ୍ଦିରକେ ଗଲେ ବହୁତ ଶାନ୍ତି ଲାଗୁଛେ। ଆଉ ବହୁତ ବହୁତ ଭଲ ଲାଗୁଛେ ମନ୍ଦିର ଜାଗା। ତମେ ଯିବ, ବହୁତ ହି ଶାନ୍ତି ଲାଗୁଛେ, ଏତେ ବୋଲେ ଅଲଗା ହି କିଛି ଫିଲ୍ ଲାଗୁଛେ। ବାକି ଇନ ଏତେ ସୁନ୍ଦର ଜାଗା ଅଛେ, ଦେଖବାର୍ ଲାଗି ଏତେ ଭଲ୍ ଲାଗଲା, କହନି ନ। ଦେଖ, କେତେ ସୁନ୍ଦର ଫୁଲ୍ ଫୁଟିଛେ, ଖୁସ୍ ଲାଗିଯିବା ତମକେ ମନକେ ଫୁଲ୍ ଗୁଟେ ଦେଖବେ ବେଲେ। ଆଉ ମନ୍ଦିର ତ ଏତେ ଭଲ୍ ଥିଲା, ପୁରା ଏତେ ଶାନ୍ତି ଲାଗୁଥିଲା, ବିଶ୍ୱାସ କର। ଆଉ ଏଡ଼େ ବଡ଼ ଜାଗାରେ ଏଡ଼େ ବଡ଼ ମନ୍ଦିର ଅଛେ, ଆର୍ ମୁଇଁ ବେଲେ କେଭେ ଏଡ଼କି ବଡ଼ ଜାଗା ଦେଖି ନାଇଁ ଥାଇ ବେଲେ। ଖାଲି ମନ୍ଦିରର କଥା ନାଇଁ କହବାର୍, ଯେନ୍ ଏରିଆ ଅଛେ, ତିଖାଲି ଡ୍ୟାମ୍ ଯେନ୍ ନାଁ ଅଛେ, ଖରିଆରରେ ଅଛେ ବେଲେ ବହୁତ ବଡ଼ ଜାଗା, ବହୁତ ବଡ଼ ଜାଗା। ବାକି ମୁଇଁ ସେନ ଗୁଟେ ବି ଘର୍ ନାଇଁ ଦେଖି କି ସେନ କାହାକେ, କେନ ସେନ ରହେସନ୍, କେନୁ ଆସନ୍। ଏଇଟା ତ ମନ୍ଦିର ଏକା ଘର୍ ଅଛେ, ମନ୍ଦିରର ପୂଜାରୀ ମନର୍ ଲାଗି, ସେଟା ଛାଡ଼ି ଦିଅ। ବାକି ଆଖେ ପାଖେ ମୁଇଁ କେନ ଘର୍ ଗୁଟେ ହିଁ ନାଇଁ ଦେଖି, ଖାଲି ଜଙ୍ଗଲ, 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 ପାଣି ଆଉ ଗାର୍ଡେନଟେ ଅଛେ ବୁଲବାର୍ ଲାଗି। ଆଉ ଜାଗା ତ ବହୁତ ଭଲ୍ ଜାଗାଟେ ଅଛେ, ଯେନ୍ତା ପିକନିକ୍ ଫିକନିକ୍ କରବାର୍ ଲାଗି। ବାକି ଏନ୍ତା କିଛି ଫେସିଲିଟି ନିନ କି କାହାକେ ବାଥରୁମ୍ ଯିବ କି ପାଣିର ଏନ୍ତା କିଛି ସୁବିଧା ନିନ। ପାଣି ବେଲେ ନା ବନ୍ଦ ଅଛେ, ଡ୍ୟାମ୍ ଅଛେ, ଏନ୍ତା ନଲ୍ ଫଲ୍, ମନ୍ଦିରେ ଖାଲି ଗୁଟେ ନଲ୍ ଲାଗିଥିଲା, ହେନ୍ତା କିଛି ସୁବିଧା ନିନ। ଆଉ ଦେଖ ମନ୍ଦିର ଭିତରଟା, ତମର ପୁରା ଆତ୍ମା ଶାନ୍ତି ଲାଗିଯିବା ବନି। ଶିବ ପାର୍ବତୀ ଅଛନ୍ ଆଉ କାର୍ତ୍ତିକ ମାସର ଦିନେ ଏକ ତ ମନ୍ଦିର ଟିକେ ଯିବେ, ଅଲଗା ହିଁ ଫିଲ୍ ଆଏସି। ଆଉ ମନ୍ଦିର ଖୋଲା ଥିଲା, ବାକି ପୂଜାରୀ କିଏ ନାଇଁ ଥି। ଆଉ ଇଟା ଆସିଗନୁ ଆମେ ବୋଟିଂ ପାର୍କକେ। ଇନ ସବୁ ବୋଟ୍ ଚାଲୁଥିଲା। ଆଉ ମୁଇଁ କେବେ ବୋଟ୍ରେ ନାଇଁ ବସବାର୍, ଆକ୍ଚୁଆଲିରେ ମତେ ବହୁତ ଡର୍ ଲାଗ୍ସି। ନାଇଁ, ଥରେ ବସିଛେ, ପୁରୀ ଯାଇଥିନି, ସମୁଦ୍ରରେ ଥରେ ବସିଛେ, ବାକି ସେଟା ସିଧା ଗଲା, ସିଧା ଆସଲା, କିଛି ଷ୍ଟନ୍ ଫନ୍ ନାଇଁ କରୁଥାଇ। ଆଉ ଇନ ଯେନ୍ ବୋଟ୍ ଚଲଉଥିଲେ ତ ବହୁତ ଷ୍ଟନ୍ କରୁଥିଲା। ଆଉ ମତେ ପାଣିକେ କାଁ ହେଲା ଯେ କେଜାନୁ, ମତେ ପାଣିକେ ବହୁତ ଡର୍ ଲାଗ୍ସି, ବହୁତ। ନର୍ମାଲି ବି ମୁଇଁ ପାଏନ୍ ଦେଖ୍ମି ବେଲେ ମତେ ବହୁତ ଡର୍ ଲାଗ୍ସି। ବୋଧେ ମତେ କେନ୍ କେଜାନୁ ଆର ଜନ୍ମ ଥି ମୁଇଁ ପାଣି ପୁଣାରେ ଡୁବି କରି ମରି ମୁରା ଯାଇଥିନି କାଁ ହେଲେ, ମତେ ହେନ୍ତା ଲାଗ୍ସି ହେ। ତ ପାଣିକେ ଦେଖିଲେ ହିଁ ଏନ୍ତା ଲାଗ୍ସି କି ମୁଇଁ ପଡ଼ିଯିମି, ମରିଯିମି। ତ ଆମ ଘରେ ସମସ୍ତେ ଗଲେ, ଆମର୍ ଏଣ୍ଟାୟାର ଫ୍ୟାମିଲି ଯାଇଥିଲେ ଆଉ ପଡ଼ାର ଲୋକ୍ ବି ସମସ୍ତେ ଯାଇଥିଲେ ବୁଲି। ତ ମତେ ସମସ୍ତେ ଚାଲ୍, ଚାଲ୍, ଚାଲ୍ ବୋଲଲେ, ମୁଇଁ ନେଇ ଯାଇ। ଫିର୍ ପଙ୍କୁର୍ ପାପା ଆଏଲେ ଆର୍ ନାଇଁ ଜବରଦସ୍ତି କଲେ, ଚାଲ୍ ଯିମା, ଯିମା, ଜିଦ୍ କଲେ, ଗନୁ। ସବକର୍ ବୋଟ୍ ଶାନ୍ତରେ ଧୀରେ ଧୀରେ ଚାଲୁଥିଲା, ଠିକ୍ ଅଛେ। ଆମର୍ ବୋଟ୍ ହିଁ ଯେନ୍ତା ଉଲ୍ଟି ପୁଲ୍ଟି କରି ଚଲାଲା ଯେ ମୋର୍ ଜୀବନ ଅଧା ପଲେଇ ଯାଇଥିଲା। କି ଜାନୁ, ମୋର୍ ମୁହୁଁ ଦେଖି ପାରଲେ ହିଁ ଜାନି ପାରବେ, ମୋର୍ ମୁହୁଁ ସୁଟ୍ରେ ଅଛି କି ନି ଯେ କି ଜାନୁ। ଦେଖ, ବହୁତ ଡର୍ ଲାଗୁଥିଲା। ଆରୁ ବହୁତ ଲୋକ୍ ମତେ ମେସେଜ୍ କରି କରି କହୁଛନ୍ କି ତମେ ଭିଡ଼ିଓ ଡେଲି କାଁ ହେଲା ନି ବନାବାର୍, ଡେଲି ବ୍ଲଗ୍ କାଁ ହେଲା ନି ବନାବାର୍। ଆରେ ୟାର୍, ବ୍ଲଗ୍ ବନାବାକେ ମତେ ବି ବହୁତ ଇଚ୍ଛା। ଆରୁ ମୋର୍ ତ ଗୁଟେ ମୋବାଇଲ୍ ହଜିଗଲା, ତମେ ଜାନିଛ, ଆଉ ଏମର୍ଜେନ୍ସିରେ ମତେ ଆର୍ ଗୁଟେ ମୋବାଇଲ୍ ଘିନବାର୍ ଲାଗି ପଡ଼ଲା। ତ ମୋବାଇଲ୍ ତ ଘିନ୍ନି ବି ଠିକ୍ ଅଛେ, ଫିର୍ ବି କାଁ ହେଲା ଭିଡ଼ିଓ ନି ବନାବାର୍? ତ ଗୁଟେ ମୋବାଇଲ୍ ଆର୍ ଦେଖବାର୍ ଲାଗି ଘରେ ଚାର୍ ଜଣ୍, ତାର୍ ବାପା ତ ତାଙ୍କର୍ ମୋବାଇଲ୍ ନାଇଁ ଦିଅନ୍। ଆର୍ ଇଟା ଆମର୍ ଭୁଜି ଷ୍ଟାର୍ଟ ହେଇଗଲାନ। ଆର୍ ଗୁଟେ ଦୁଃଖର୍ କଥା, ଭିଡ଼ିଓ ମୁଇଁ ଆର୍ ବି ବନାବାର୍ ଲାଗି ଚାହୁଁଥିନି, ଦେଖାବାର୍ ଲାଗି ଚାହୁଁଥିନି, ବାକି ମୋର୍ ମେମୋରି ଫୁଲ୍ ହେଇଗଲାନ, ତ ମୋର୍ ଇନ ଷ୍ଟୋରେଜ୍ ହିଁ ନାଇନ ଆଉ ଭିଡ଼ିଓ ବନାବାର୍ ଲାଗି। ତ ମୁଇଁ ଏନର୍ ଭିଡ଼ିଓ ଜଷ୍ଟ ଏତେ ହିଁ କର୍ମି, ଆଉ ଜହ କରି ନାଇଁ ପାରେ। ଆଉ କାଣା କହେମି, ବହୁତଟେ କଥା ସେୟାର କରବାର୍ ଅଛି, କହେମି। ଆରୁ ମୁଇଁ ତାପରେ ଆର ଦିନ, ଇଟା ପୁନି ଦିନ ବି ସକାଲୁ ଗାଧି ଯାଏସୁଁ। ବାକି ପଙ୍ଖୁକେ ରାତି ଆସ୍ଲା ପରେ ସେନୁ ତିଖାଲିରୁ ବହୁତ ଜର୍ ହେସି, ବହୁତ ଜର୍ ରାତି ସାରା। ତ ମତେ ପୁନି ଦିନ ଗାଧି ଯିବାର୍ ଥିସି, ମନ୍ଦିର୍ ବି ଯିବାର୍ ଥିଲା, ଭିଡ଼ିଓ ବି ସୁଟ୍ କରବାର୍ ଥିଲା, ବାକି ମୁଇଁ କରି ନାଇଁ ପାର୍ନି। ମୁଇଁ ଆକ୍ଚୁଆଲିରେ ବ୍ଲଗ୍ ବନେଇଥିଲି, ହଁ, ଠିକ୍ କହେସନ୍ ସମସ୍ତେ, ପଇସା ଲାଗି ହିଁ କରିଥିଲି, ପଇସା ମିଲବା ବୋଲିକରି ବ୍ଲଗ୍ ବନେଇଥିଲି। ବାକି ବ୍ଲଗ୍ ତ ମୁଇଁ କଣ୍ଟିନ୍ୟୁ କରି ନି ପାରନି। ଫିର୍ ବି ମୁଇଁ ଟିକେ ନଛେ କରି କରି ଯାହା ମୋର୍ 700ଟା ସବସ୍କ୍ରାଇବର୍ ଅଛନ୍, ତ ବହୁତ ବଡ଼ କଥା ୟାର୍। ଏଥିର୍ ଭିତରେ ମତେ ବହୁତ ଲୋକ୍ ଚିହ୍ନି ଯାଇଛନ୍, ତ ମୋର୍ ଲାଗି ସେଟା ହଉଛେ ବଡ଼ ପଇସା ଏ। ଠିକ୍ ଅଛେ, ବାଏ ବାଏ। ଭିଡ଼ିଓ ସବକେ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଧନ୍ୟବାଦ।